ସବସ୍କ୍ରାଇବ୍ କରନ୍ ଆମର୍ ଟେକ୍ ସମ୍ବଲପୁରୀ ଚ୍ୟାନେଲ୍‌କେ, ଆଉ ସାଇଡ୍‌ରେ ଥିବା ବେଲ୍ ଆଇକନ୍‌କେ ଦବେଇ ଦିଅନ୍, ନୂଆ ଭିଡ଼ିଓ ମାନେ ସବସେ ପହଲା ପାଇବା। ହ୍ୟାଲୋ ଫ୍ରେଣ୍ଡସ୍, ଟେକ୍ ସମ୍ବଲପୁରୀକେ ସ୍ୱାଗତ କରୁଛେଁ ମୁଇଁ ନୀଲ। ତ ଆଜିକାଲି ଇଣ୍ଟରନେଟ୍‌ରେ ଗୋଟେ ଜିନିଷ୍ ବହୁତ ଟେନସନ୍ ଲାଗ୍ସି, ଯେନ୍ଟା କି ଏଡ୍, ଆଡଭର୍ଟାଇଜ୍। କାଣା ଜରୁରୀ ଏ କିଏ ଜାନେ, ନିଜର ୱେବସାଇଟ୍‌କେ ପପୁଲାର କରବାର୍ ଲାଗି କି ନିଜେ ପଇସା କମାବାର୍ ଲାଗି କେନ୍ତା କରସନ୍, କିଏ ନି ଜାନେ। ଯଦି ଆପଣ ଗୋଟେ ଫାଇଲ୍ ଡାଉନଲୋଡ୍ କରବାର୍ ଲାଗି ଯିବେ ବି, ମାନେ ବହୁତଟେ ଜାଗାରେ ଲେଖା ହେଇଥିବା "Download now", "Download file", "Download fast download", "Download files", "Download file"। ତ ଆପଣ କନଫ୍ୟୁଜ୍ ହେଇଯିବେ କି ଆକ୍ଚୁଆଲି ଡାଉନଲୋଡ୍ ଲିଙ୍କଟା କେନ୍ଟା ଏ, କେନ୍ଟା ରିଏଲ୍ ଲିଙ୍କ ଏ, ଯେନ୍ଟା କ୍ଲିକ୍ କଲେ ଆମେ ଡାଉନଲୋଡ୍ କର୍ମା ସେ ଫାଇଲ୍‌କେ। ତ ଆପଣ ଯଦି ଗୋଟେ ଫାଇଲ୍ ଡାଉନଲୋଡ୍ କରବାର୍ ଲାଗି ଯିବେ, ମାନେ ଆପଣଙ୍କର ଟାଇମ୍ ଏକା ୱେଷ୍ଟ ହେଇଯିବା ସେ ଗୋଟେ ଲିଙ୍କକେ ଖୋଜବାର୍ ଲାଗି। ଯଦି ଯିଏ ଜାନିଛେ, ପ୍ରୋ ଏ, ସେ ଆରାମସେ କରିପାରବା ଡାଉନଲୋଡ୍। ମାତ୍ର ଯଦି ଆପଣ ନୂଆ ନୂଆ ଗୋଟେ ଜିନିଷ୍‌କେ ଡାଉନଲୋଡ୍ କରବାର୍ ଲାଗି ଯିବେ, ମାନେ ଆପଣମାନଙ୍କର ଲାଗି ବହୁତ ଅସୁବିଧା ହେବା। ମାନେ ଯଦି ଅଲଗାଟା କ୍ଲିକ୍ ହେଇଯିବା ବୋଇଲେ ଷ୍ଟାର୍ଟ, ସେ ଫାଇଲ୍ କାଣା ଡାଉନଲୋଡ୍ ହେବା, ଏନ୍ତା ପେଜ୍ ଗୋଟେ ଖୁଲବା, ଏନ୍ତା ଫାଇଲ୍ ଗୋଟେ ଡାଉନଲୋଡ୍ ହେଇଯିବା, ଯାହାକେ ନେଇକରି ଆପଣ କନଫ୍ୟୁଜ୍ ହେଇଯିବେ କି ଆକ୍ଚୁଆଲି ମୁଇଁ କାଣା କଲି। ପେଟିଏମ୍ ଫ୍ରି ରିଚାର୍ଜ ଆପ୍ ମୁଇଁ ଡାଉନଲୋଡ୍ କରବାର୍ ଲାଗି ଯାଇଥିଲି, ମ୍ୟୁଜିକ୍ ଗୋଟେ। ତ ଏନ୍ତା ହେଲେ କାଣା ହେବା? ତ ଯଦି ଆମେ ଗୋଟେ ଲିଙ୍କ ପାଏତା, ଯେନ୍ଟା କି କ୍ଲିକ୍ କଲେ ସେ ଫାଇଲ୍‌ଟା ଡାଉନଲୋଡ୍ ହେଇଯିବା, ମାନେ ଅସୁବିଧା ନି ହେତା। ତ ହେଥିର୍ ଯୋଗୁ ଗୋଟେ ଆପ୍ଲିକେସନ୍ ଅଛେ, ଯାହାର ନାଁ ହଉଛେ ଫାଇଲ୍ ଶେଫ୍, ଯେନ୍ଟା କି ମୁଇଁ ଆମର୍ ଡେସ୍କ୍ରିପସନ୍‌ରେ ତଲ୍ ଆଡ଼େ ଲିଙ୍କ ପ୍ରୋଭାଇଡ଼ କରିଦେଇଛେଁ ଡାଉନଲୋଡ୍ କରବାଟା। ସେ ଆପ୍ଲିକେସନ୍‌କେ ୟୁଜ୍ କରି ସାରିଲା ପରେ ଆପଣ ଜାଣିପାରବେ ଯେ ଆକ୍ଚୁଆଲି ମଜାଟା କାଣା ଏ ଗୋଟେ ଲିଙ୍କର। ତ ଦେଖନ୍, ଇନେ ବହୁତଟେ ପ୍ରକାର ଫାଇଲ୍ ଆପଣମାନେ ସର୍ଚ୍ଚ କରିପାରବେ: videos, music, image, GIF, books, software, games। ଗୋଟେ ଥର କ୍ଲିକ୍ କରି ସାରିଲା ପରେ ଆପଣମାନକେ ଗୋଟେ ଲିଙ୍କ ପ୍ରୋଭାଇଡ଼ କରିଦେବା, ଯେନ୍ଟା କି ଆପଣ ଗୋଟେ ଥର କ୍ଲିକ୍ କଲା ପରେ ମାନେ ଡାଉନଲୋଡ୍ ହେବାଟା ଷ୍ଟାର୍ଟ ହେଇଯିବା। ତ ଲେଖି ସାରିଲା ପରେ ଆପଣଙ୍କୁ କାଣା କରବା ଅଛି? ସର୍ଚ୍ଚ ବଟନ୍‌କେ ଟ୍ୟାପ୍ କରବା ଅଛି। ତାପରେ ଆପଣଙ୍କର ୱେବ୍ ବ୍ରାଉଜରରେ ସେଟା ସର୍ଚ୍ଚ ହେଇଯିବା। ତ ଆପଣ ଇନେ ଦେଖନ୍, ବହୁତଟେ ଲିଙ୍କ ମାନେ ଦେଇଛେ, ଯେନ୍ଟା ବି କ୍ଲିକ୍ କରିପାରନ୍ ଆପଣ। ଓହୋ, not ଫାଉଣ୍ଡ। ଓକେ, ଏଇଟା କ୍ଲିକ୍ କରିବି। ତ ତାପରେ ଲିଙ୍କ ଦେଇଦେବା, ଡାଇରେକ୍ଟ ଲିଙ୍କ ଦେଇଦେବା କି ଆପଣମାନେ କେନ୍ଟା ଡାଉନଲୋଡ୍ କରବାର୍ ଲାଗି ଚାହୁଁଛନ୍, 1080pରେ କି 720pରେ, 720 ପିକ୍ସେଲରେ ଦେଖମା। ଗୋଟେ ଥର କ୍ଲିକ୍ କରି କରି ଏଇଟା କାଇଁ? ଓକେ, ତ ଡାଉନଲୋଡିଂ ଲେଖଲା ମାନେ ଉପର ଆଡ଼ୁ ଡାଉନଲୋଡ୍ ହଉଛି। ଦେଖୁନ୍, ଗୋଟେ କ୍ଲିକ୍‌ରେ ଡାଉନଲୋଡ୍ ହଉଛି। ତ ଆରାମସେ ଆପଣମାନେ ଦେଖିପାରବେ ଇନ କି ଡାଉନଲୋଡ୍ ହେଲା କେତେ ଫଟ୍ ସେ, କେତେ ସହଜ ଉପାୟନେ ଗୋଟେ କ୍ଲିକ୍‌ରେ। ତ ଆପଣମାନେ ଏନ୍ଥି କରି ଆରାମସେ ମଜା ନେଇ ପାରବେ ଏଇ ଆପ୍ଲିକେସନ୍‌ର। ଗୋଟେ ମୁଭିକେ ନେଇ ବହୁତଟେ ଜିନିଷ୍ ଆପଣମାନେ ଡାଉନଲୋଡ୍ କରିପାରବେ, ଯେନ୍ଟା କି ମ୍ୟୁଜିକ୍ ହଉ, ଡକୁମେଣ୍ଟ ହଉ, ବୁକ୍ସ ହଉ, ସବୁ ଜିନିଷ୍‌କେ ଫଟ୍ ସେ ଡାଉନଲୋଡ୍ କରିପାରବେ। ଆଶା କରୁଛେଁ ଭିଡ଼ିଓ ଆପଣମାନକେ ଭଲ୍ ଲାଗିଥିବା ଆଉ ଆପ୍ଲିକେସନ୍‌ର ୟୁଜ୍ ଆପଣମାନେ ଜାଣିପାରିଥିବେ। ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆର୍ କମେଣ୍ଟ ବକ୍ସରେ ଜଣାବେ ଆମେ ଆପଣମାନଙ୍କର ଲାଗି କେନ୍ତା ଭିଡ଼ିଓ ବନାମା। ଧନ୍ୟବାଦ। ଆପଣଙ୍କର ଦିନ ଶୁଭମୟ ହଉ।